ହ୍ୟାଲୋ ଗାଇସ୍, ନମସ୍କାର, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣ ସବୁ? ଭଲ୍ ଥିବ, ମୁଇଁ ବହୁତ ବହୁତ ହି ଭଲ୍ ଅଛେଁ। ତ ଇଟା ହେଲା ମୁଇଁ ସକାଳୁ ଉଠିକରି ଦେଖ, ମୁଇଁ ରୁଟି ବେଲି ଦଉଛେଁ। ଏଇଟା ରୁଟି ଆଜ୍ ଖାଇମି କିନି ସେଥିର୍ ଲାଗି। ଆର୍ ଇଟା ସକାଳୁ ସକାଳୁ ରୁଟି ଖାଇଲେ ଭଲ୍ ଲାଗ୍ସି ନି, ସେଥିର୍ ଲାଗି। ଆରୁ ସକାଳୁ ସକାଳୁ ରୁଟି ଭଲ୍ ଏ। ତ ଦେଖନ୍, ଇଟା ଭାତ୍ ସନେ ମୁଇଁ ରୁଟି ବି ଖାଏସି। ତ ଫ୍ରେଣ୍ଡସ୍ ମାନେ, ତ ଭାତ୍ ଆର୍ ରୁଟି ଟିକେ ମିଶିଗଲେ ଟିକେ ଭଲ୍ ଲାଗ୍ସି କିନି, ପୁରା ପେଟ୍ ପୁର୍ଲା ଲାଗ୍ସି ନି, ସେଥିର୍ ଲାଗି। ଆର୍ ଇଟା ଆଜ୍ ବସ୍ ଟେଷ୍ଟି ହେଇଛେ ରୁଟି ଆରୁ ଭାତ୍, ଆର୍ ତୁନ୍ ବି ଟେଷ୍ଟି ହେଇଛେ ନି, ସବଜି ବି ଟେଷ୍ଟି ହେଇଛେ ଆଜ୍। ଆର୍ କାଣା କରବ ଫ୍ରେଣ୍ଡସ୍ ମାନେ, ମୁଇଁ ଖାଇ ଖାଇ କରି ବି ମୋଟା ହେଇଗଲିନ। ଆର୍ ବେଶୀ ମୋଟା ଲାଗୁଛେ କେଁ ଯେ, ଆପଣ ପ୍ଲିଜ୍ ସିଓର କମେଣ୍ଟ ବତାବ ହେଲା। ଆର୍ ମୁଇଁ ଏଠି ଇଟା ଟିକେ ସ୍ପିଡ୍ କରିଦେଇଛେଁ। ଆର୍ ମୁଇଁ ଦେଖ ସିରିଏଲ୍ ଦେଖି ଦେଖି ଖାଉଛେଁ ଫ୍ରେଣ୍ଡସ୍ ମାନେ। ଆର୍ କାଣା କରବ ଫ୍ରେଣ୍ଡସ୍ ମାନେ, ସବୁ ଭଲ୍ ନା, ମୁଇଁ ତ ବେଶୀ ଭଲ୍ ବି ଅଛେଁ, ଆର୍ ଟିକେ ଦୁଃଖ ନେ ବି ଅଛେଁ। ତ ନେକ୍ସଟ ଭିଡ଼ିଓରେ ମୁଇଁ କହିଛେଁ, ମୋର୍ ଦୁଃଖର୍ ସୁଖର୍ କଥା ମାନେ କହିଛେଁ, ତ ଆପଣମାନେ ତ ମତେ ଜାଣିଥିବେ ନ, ଆର୍ ସିଓର ମତେ ଜାନସନ୍ ଆପଣମାନେ, ସେଥିର୍ଲାଗି ତ ମତେ କମେଣ୍ଟ ନେ ପଚରାସନ୍, ତମର୍ କାଣା ହେଇଛେ, କାଣା ହେଇନି ବୋଲି କରି। ତ ଇଟା ଦେଖ, ମୁଇଁ ଖାଇ ସାରି କରି ଡ୍ୟୁଟି ନେ ବାହାରଲି। ଡ୍ୟୁଟି ନେ ବାହାରି କରି ଦେଖ, ମୁଇଁ ଇଟା ବେସମେଣ୍ଟ ଭିତରକେ ସମୁଛେଁ। ବେସମେଣ୍ଟ ଭିତର ସମି କରି ନି କେଁ, ସେ ଯେନ୍ଟା କି ଟାଙ୍କି ନେ ପେନ୍ ଭରା ଲାଗି ମୋଟର ଚାଲୁ କରମି। ଦେଖ, ବର୍ଷା ଦିନେ ଦେଖ, ପୁରା ସିଢ଼ି ପୁରା ଭିଜି ଯାଇନ ପୁରା ବେସମେଣ୍ଟଟା। ଆର୍ ଏନ୍ତା କିଚଡ଼ କିଚଡ଼ ହେଇଯାଇଛେ ଫ୍ରେଣ୍ଡସ୍ ମାନେ। ଆରୁ ଦେଖ, ସେ ପାଖେ ମୋଟର ଚଲାବାଟା ଅଛେ। ଦେଖ, ଦେଖ, ଏଇଟା ମୋଟର, ଏଇଟା ଚାଲୁ କରିଦେମି, ତାପରେ ପେନ୍ ଭର୍ତ୍ତି ହେବା, ଗାଧୁଆ ପେନ୍। ପିଇବା ପେନ୍ ଏକ୍ସଟ୍ରା ଟାଙ୍କିନେ ଭରା ହେଇଛେ, ସେଥିଲାଗି ଡାଇରେକ୍ଟ କନେକ୍ସନ୍ କରାହେଇଛେ ପିଇବାଟା। ଆର୍ ଇଟା ହେଲା ଗାଧବାଟା, ଆରୁ ଯୋ କେନ୍ ବଲସତ୍ କି ଇଟା କପଡ଼ା ଲତା ନି କାଚସତ୍ କେଁ, କାଚସତ୍ କପଡ଼ା ଲତା ବାଥରୁମ୍ ଲାଗି ପୁନି ହେ। ଆର୍ ଚାଲନ୍ ଆଗକେ ଭିଡ଼ିଓ କଣ୍ଟିନ୍ୟୁ କରନ୍। ସେ ମୋଟରଟା ହେଲା, ସେ ମୋଟରଟା ଏକ୍ସଟ୍ରା ଯେନ୍ଟା କି ଗନ୍ଦା ପେନ୍ ଯାଏସି, ଗନ୍ଦା ପେନ୍ ଯାଏସି ଆରୁ ପିଇବା ପେନ୍। ଦୁଇ ସାଇଡ଼୍ ଦୁଇ ଭାଗ କରାହେଇଛେ ସେ ମୋଟରକେ ହେଲା। ଆର୍ ପିଇବା ପେନ୍ଟା ଆରୁ ହେଟା ଗାଧବାଟା, ଆର୍ ପିଇବା ପେନ୍ଟା ଆରୁ କେଚରା ପେନ୍ ଯିବାଟା ଦୁଇ ଭାଗ କରାହେଇଛେ। ସେଟା ସେ ଯେତ୍କି ଜରୁରତ୍ ପଡ଼ଲେ ଏକା ଚାଲୁ କରାହେସି, ନା ଚାଲୁ ନି କରାହେ ଫ୍ରେଣ୍ଡସ୍ ମାନେ। ତ ଦେଖନ୍। ତ ଫ୍ରେଣ୍ଡସ୍, ଇଟା ହେଲା ଯେନ୍ଟା କି ଦୁଇଟା ଭାଗ କରାହେଲା ମୋଟର। ଆରୁ ଇଟା ହେଲା ମୁଇଁ ଇଟା ନିକେ ସେଟା ବନ୍ଦ କରିଦେଲି, ସେଟା କାମ୍ ନି ଚଲବାନି, ସେଥିର୍ଲାଗି। ସେ କାମ୍ ବେଲେ ଟିକେ ଏନି ଟାଇମ୍ ଚଲାବାଟା ନି ସେ ସେଟା। ଆରୁ ଇଟା ହେଲା ସଦାବେଳେ ଚଲଉଥିବାଟା ନା, ବେଲେ ଛନ୍ ଛନ୍ କେ ବେଲେ ଦେଖ, 2 ଘଣ୍ଟା 3 ଘଣ୍ଟା ପରେ ଚଲଉଥିବା ଲାଗ୍ସି। ଲୋକମାନେ ଖୁବ୍ ୟୁଜ୍ କରସନ୍ କିନି, ଆର୍ ଗାଧା ପେନ୍ ତ ୟୁଜ୍ ନି କରନ୍ ହେତ୍କି ବି। ଆର୍ କେଚରା ପେନ୍ ଖୁବ୍ ଫିକବାର୍ ପଡ଼ବା, ସେଥିର୍ ଲାଗି ମୋଟର ଚାଲୁ କରବାର୍ ପଡ଼ସି ଛନ୍ ଛନ୍ କେ। ଆର୍ ଟାଙ୍କି ଭରି ଯାଏସି ଫ୍ରେଣ୍ଡସ୍ ମାନେ, ଆର୍ ଜଲ୍ଦି ଟାଙ୍କି ଭରି ଯାଏସି। ତ ସେଥିର୍ ଲାଗି ମୋଟର ଚାଲୁ କରବାର୍ ପଡ଼ତା। ଏଇଟା ଦେଖ, ମୁଇଁ ବନ୍ଦ କରି କରି ନିକେ, ମୋଟର ବନ୍ଦ କରି ପୁରା ଟାଙ୍କି ଭର୍ତ୍ତି ଲାଗେ, ବନ୍ଦ କରି କରି ଏଇଟା ମୁଇଁ ଆସୁଛେଁ, ଉପରକେ ଯାଉଛେଁ। ଏଇଟା ମୁଇଁ ଯେନ୍ଟାକି ଆର୍ ଦୁସରା କାମ ଅଛି କିନି, ସେଥିର୍ ଲାଗି। ଆର୍ ତ ଇଟା ଦେଖ, ଇ ସାଇଡ୍ ନେ ଭରେଇ ଚାଲୁଛେ, ବେଲେ ଇ ନୂଆ ବିଲ୍ଡିଂ ନେ ଭରେଇ ଚାଲୁଛେ। ଇଟା ଯେନ୍ଟାକି ମାଲ୍ ଗାଡ଼ି ଅଛି, ଆର୍ ପାଇପ୍ ନେ ଯାଉଛେ ମାଲ୍। ଆର୍ ସାହେବ୍ ମାନେ ପୁନି ଅଛନ୍ ଇଟା ସେ ଲୋକ୍। ଆର୍ ହାଲକା ବର୍ଷା ବି ହଉଥିଲା, ତ ହାଲକା ହାଲକା ବର୍ଷା ହଉଥିଲା। ଆର୍ ଦେଖ କେତେ ମାନେ, ଦେଖ କେତେ ବର୍ଷା ହଉଛେ ଫ୍ରେଣ୍ଡସ୍। ଚା ପିଇବା ଟାଇମ୍ ନେ, ଚା ପିଇବା ଟାଇମ୍ ନେ ଦେଖ ଫ୍ରେଣ୍ଡସ୍ ମାନେ, କେତେ ବର୍ଷା ହଉଛେ ମୁମ୍ବାଇ ନେ, ଏତେ ବର୍ଷା। ମୁଇଁ ତ ପୁରା ପଟପଟା ଭିଜି ଯାଇଥିଲି ନା ପଛବାଟକେ। ଆର୍ ଏତେ ବର୍ଷାନେ ପୁଣି ଶାଗ୍ ସବଜି ବସେଇଛନ୍ ଫ୍ରେଣ୍ଡ ମାନେ। ତ ଦେଖ କେତେ ବର୍ଷା ହଉଛେ ଇଆଡ଼କେ। ଲଗାତାର ବର୍ଷା ହଉଛେ 2 ଦିନ କି 3 ଦିନ ହେଲା। ଟିକେ ଛାଣୁଛେ ଆର୍ ଟିକେ ଏଇଟା ଆର୍ ବର୍ଷା ହଉଛେ ଫ୍ରେଣ୍ଡସ୍ ମାନେ। ଆଉ ଏଇଟା ଦେଖ, ଏଇଟା ଆମେ ନାଇଟ୍ର ଟାଇମ୍ ଏଇଟା। ନାଇଟ୍ର ଟାଇମ୍ 7 ବଜେ ଟାଇମ୍ ଏଇଟା। ଆମେ ପଲେଇ ଆସ୍ନୁ ମାର୍କେଟ୍କେ। ମାର୍କେଟ୍କେ ଶାଗ୍ ତୁନ୍ ମାନେ ଦେଖ, ଏଇଟା ହାଲ୍ ପାଏନ୍ ଟିକେ ଛାଣିଛେ ଫ୍ରେଣ୍ଡସ୍ ମାନେ। ପାଏନ୍ ଟିକେ କମ୍ ବୋଲେ ବର୍ଷାଟା କମ୍ ଲାଗେ, ସେଥିର୍ ଲାଗି। ଆଉ ଏଇଟା ସେଥିର୍ ଲାଗି ମାର୍କେଟ୍ ବି ପଲେଇ ଆସ୍ନୁ ବିନା ଛତାଥି। ଆର୍ ବିନା ଛତାଥି ପଲେଇ ଆସ୍ନୁ। ଦେଖ, ମାର୍କେଟ୍ ନେ ଏନ୍ତା ଶାଗ୍ ସବଜି କେତେ ସୁନ୍ଦର୍ ସୁନ୍ଦର୍ ଦିଶୁଛେ ନି କେଁ? କାଏଁ ରେ, ପଇସା ଥିଲେ ସବୁ ଶାଗ୍ ସବଜି ଉଠେଇ ନେବାର୍ ଲାଗୁଛେ। ଆର୍ ସେ କାକା ବୁଢ଼ା ନି କେଁ ପୁରା ଏତ୍କି ଲୋକ୍ କିଣୁଛନ୍ ନି କେଁ, ତାର୍ କାକା ବୁଢ଼ା ପୁରା ପରେଶାନ୍ ହେଇଯାଉଛନ୍ ପୁରା, କାହାକେ ହେଲେ ଦେମି ବୋଲିକେ। ଗୋଟେ ଲୋକ୍ ଅଛନ୍ କିନି, କିଏ ବି ହେଲ୍ପ ନାଇଁ କରବା। ତ ମୁଇଁ କହେଲି କି ସେମାନଙ୍କୁ, ମକା ଲଗାଲେ ମୁଇଁ ବିକି ନି ଲାଗଥିନି 2 ଲାଖ ଟଙ୍କା ବେଲି ଆର୍ କହେଲି ଯେ ହଁ, ହଉ, ଆସ୍ବୁ କାଲ୍ ଖାନୁ ବେଲେ। ତ ଇଟା ଇ ପାଖେ ଅଛେ କୁସେର୍, ଯେନ୍ଟା କି କୁସେର୍ ରସ୍ ପିଇବା ନା, କୁସେର୍ ରସ୍ ପିଇବା ଗାଡ଼ି ଅଛେ। ଆର୍ ଏତେ ଗିଲାସ୍କେ 10 ଟଙ୍କା ନେସି, ଛୋଟିଆ ଛୋଟିଆ ଗିଲାସ୍ ମାନେ ନେସି। ଦେଖ, ପନିପରିବା କେତେ ସୁନ୍ଦର ଦିଶୁଛେ ଫ୍ରେଣ୍ଡସ୍ ମାନେ, କେତେ ସୁନ୍ଦର ସୁନ୍ଦର ଶାଗ୍ ସବଜି ପୁରା ଧୁଇ ଧୁଇ କରି ରଖିଥିସନ୍, ପାଏନ୍ ମାରି ମାରି କରି ରଖିଥିସନ୍ ମାନେ। ଆର୍ ନାଇଟ୍ର ଟାଇମ୍ ନେ ନିକେ କେତେ ଭ୍ୟୁ, କେତେ ଭଲ୍ ଦିଶସି। କେତେ ଭଲ୍ ଜାଗା ଏଟା। ଆମେ ଯେନ୍ ଜାଗା ଅଛେ ନିକେ, ସେଟା ଭଲ୍, ଖୁବ୍ ବଢ଼ିଆ ଜାଗା ଏ। ଆର୍ ପାଖେ ମାର୍କେଟ୍ ପାଖେ ସବୁ କିଛି ମିଲି ଯାଏସି ନା। ଆର୍ ମୁନ୍ ଯେନ୍ଟା କି ଇଟା ହେଲା ଚା ପିଇବାର୍ ଟାଇମ୍ ନେ ଏବେ ବାହାରକେ ବାହାରିଛେଁ। ତ ଭିଡ଼ିଓ ସୁଟ୍ କରବାକେ ଟିକେ ଡର୍ ଲାଗ୍ସି, ସେଥିର୍ ଲାଗି ମୁଇଁ ତଲେ ଧରସି ଆର୍ ମୋବାଇଲ୍କେ ତଲେ ଧରସି ଆର୍ ମୁଇଁ ଚାଲସି। ତ ଇଟା ଟିକେ ବର୍ଷା ଟିକେ ଛାଡ଼ିଛେ। ଦେଖ, ଇଟା ହେଲା ବଡ଼ାପାଉ ଦୁକାନ, ବଡ଼ାପାଉ ବସେଇଛେ। ଦେଖ, ମିଠା ମାନେ ବି କେତେ ବଡ଼ ବଡ଼ଟା ମିଠା ମାନେ ବସେଇଛେ, ଲଡୁ ମାନେ ଅଲସତ, ଯେନ୍ଟା କି ଗୁଟେକେ 5 ଟଙ୍କା, 5 ଟଙ୍କା ଲେଖା। ଆର୍ ବଡ଼ାପାଉ ତ ତମେ ଖାଇ ନି ପାର ନା, 20 ଟଙ୍କା ଗୁଟେକେ, ସେଟା ପେଟ୍ ନି ଭରେ ନା ଫ୍ରେଣ୍ଡସ୍ ମାନେ। ଆର୍ ଜିଲେବି ମାନେ ଅଛେ, ଜିଲେବି, ବଡ଼ାପାଉ, ଦହି ମାନେ ଅଛେ, ଆରୁ ଯେ କଚୋଡ଼ି ବୋଲସତ୍ ସେଟା ବି ଅଛେ। କଚୋଡ଼ି ଖାଇଛ କି ନି ଖାଇବା ଯେ କମେଣ୍ଟରେ ବତାବ ହେଲା ଫ୍ରେଣ୍ଡସ୍ ମାନେ। ଆଉ ଇଟା ଦେଖ, ଇଟା ଟ୍ରାଫିକ୍ ଜାମ୍ ହଉଛେ ଫ୍ରେଣ୍ଡସ୍ ମାନେ, ଯେନ୍ଟା କି ଟ୍ରାଫିକ୍ ଖୁବ୍ ବେଶୀ ଥିଲା କିନି, ସେଥିର୍ ଲାଗି। ଇଟା ଲୋକ୍ ମାନେ ଦେଖ, ଗାଡ଼ି ମାନେ କେ ପୁରା ଛଣେ ବି ନି ଥେବେ ଫ୍ରେଣ୍ଡସ୍ ମାନେ, ଲଙ୍କି ବି ନି ପାର ତମେ, ଇ ପାର୍ ନୁ ସେ ପାର୍ ତମେ ଡେଇଁ ନି ପାର, ଯେତେ ଗାଡ଼ି ଆସୁଛେ ଯେ। ଆରୁ ଦେଖ ଫ୍ରେଣ୍ଡସ୍ ମାନେ, ଇଟା ହେଲା ଆମର୍ ବିଲ୍ଡିଂ ସାଇଡ୍ ନେ ଦିଶୁଛେ ଟିକେ ଟିକେ। ସେ ସାଇଡ୍ ନେ ଆମେ ରହେସୁଁ, ସେ ବଡ଼ ବଡ଼ ବିଲ୍ଡିଂ ଦିଶୁଛେ ସେଟା। ଆର୍ ଇଟା ଆମର୍ ବିଲ୍ଡିଂ ଫୁଟିଂ ଚାଲୁଛେ ଫ୍ରେଣ୍ଡସ୍ ମାନେ। ଆର୍ ଇଟା କାର୍ ଗାଡ଼ି ମାନେ ତରା ତରା ଅଛେ, ଯେନ୍ଟା କି ଚା ପିସତ୍ କିନି ସେଥିର୍ ଲାଗି। ଆର୍ ଇଟା ଦେଖ, ନାଇଟ୍ ଟାଇମ୍ ନେ ଆମେ ପଲେଇ ଆସ୍ନୁ ମାର୍କେଟ୍। ଆର୍ ପରେ ମାର୍କେଟ୍ ପଲେଇ ଆସ୍ନୁ, ସେଟା କାଲିର ଭିଡ଼ିଓ ଥିଲା ଫ୍ରେଣ୍ଡସ୍ ମାନେ, ତ ଦେଇ ଦେଇଛେଁ ମୁଇଁ। ତ ଭିଡ଼ିଓ ଲମ୍ବା କରି ବନଉଛେଁ କିନି ସେଥିର୍ ଲାଗି। ଆର୍ ଇଟା ଦେଖ, ମାର୍କେଟ୍ ପଲେଇ ଆସ୍ନୁ ଆମେ ରାତି ନାଇଟ୍ ଟାଇମ୍ ନେ। ଆର୍ ଇଟା ବୋଇଲେ ଆଜ୍ ନି ଆମେ କେତେ ଚାଲାକ୍ ହେଇଥିଲୁ ଫ୍ରେଣ୍ଡସ୍ ମାନେ, ବୋଇଲେ ବର୍ଷା ବି ହେସି କିନି, ସେ ସାଙ୍ଗେ ନେ ହାତେ ନେ ଛତା ଧରିକି ଆସିଥିଲୁ ଫ୍ରେଣ୍ଡସ୍ ମାନେ। ତ ଇଟା ଦେଖ, ଆଜ୍ ଟମାଟର କେକ୍ ନେଇଥି କିନି, ଆଜ୍ ପୁରା ଗୁଟେ ହପ୍ତାର ଶାଗ୍ ସବଜି ନେମୁ ବୋଲିଥିଲୁ। ତ କେଁ କରବ ଫ୍ରେଣ୍ଡସ୍ ମାନେ, ପଇସା ବି ହେତେ ନାଇଁ ଥିନା, ବୋଇଲେ ପଇସା ଖର୍ଚ୍ଚି ନାଇଁ ଦେବାର୍ ତକ୍ ନି ଫ୍ରେଣ୍ଡସ୍ ମାନେ। ତ କମ୍ପାନୀ ଦେସି ନା, ଆକାଉଣ୍ଟ ନା ସାଙ୍ଗେ ସାଙ୍ଗ ଟ୍ରାନ୍ସଫର୍ ହେସି ନା, ତ ହାତେ ନାଇଁ ଦିଏ ନା। ତାଜା ତାଜା ଶାଗ୍ ସବଜି ଖୁବ୍ ବଢ଼ିଆ ଅଛେ ଦେଖ। ତ ଫ୍ରେଣ୍ଡସ୍ ମାନେ, ମୋର୍ ସାଙ୍ଗକେ ଆର୍ ଗୁଟେ ମାର୍କେଟକେ ଯଉଁ ବଏଲେ, ଯେନ୍ଟା କି ମୁଇଁ ପହେଲା ରହୁଥିଲି ନି କେଁ, ଫାଷ୍ଟ କରି ଯେନ୍ଟା କାଲା ଚୌକି ନେ ରହୁଥିଲି, ସେ କାଲା ଚୌକି ମାର୍କେଟକେ ଯଉଁ ବଏଲି କହେଲି। ଯେନ୍ଟା କି ମକେ ସେ ନି କେଁ ମୁଇଁ ନି ଦେଖବାର୍ ଚାର୍ ବଏଲା ମକେ କହେଲା କିନି, ସେଥିର୍ ଲାଗି ସାଙ୍ଗେ ସାଙ୍ଗେ ତାକେ ଧରଲି ଆର୍ ଗଲି ଫ୍ରେଣ୍ଡସ୍ ମାନେ। ଆର୍ ଇଟା ରାସ୍ତାନେ ଦେଖ, ଲୋକ୍ ଭିଡ଼୍ କେତେ ଥିସନ୍ ସେ ମାର୍କେଟ ନି, କହନି ନା ଫ୍ରେଣ୍ଡସ୍ ମାନେ। ଆର୍ ଇଟା ଦେଖ, କେତେ ଜିନିଷ୍ ବସେଇଛେ, ଦେଖ କାଣା ବସେଇଛେ। ଲେକିନ୍ ମୁଇଁ ଡରି ମରି କରି ଦେଖ, ମୁଇଁ କ୍ୟାମେରାକେ ତଲେ ଧରିଛେଁ ଫ୍ରେଣ୍ଡସ୍ ମାନେ, ଚାଲୁଛେଁ। ତ ଇଟା ରାସ୍ତା ତରା ଯେନ୍ଟା କି ରାସ୍ତା ତରା ବସେଇ ଦେଇଛନ୍ ନା, ଯେନ୍ଟା କି ଶସ୍ତା ଶସ୍ତା ଶାଗ୍ ସବଜି ମାନେ ଫ୍ରେଣ୍ଡସ୍ ମାନେ। ଲେକିନ୍ ଆମେ ତ ଶସ୍ତା ଶାଗ୍ ସବଜି ନି ଖାଉଁ, ଆମେ ଶସ୍ତାକେ ଦେଖଲେ ହେବା କେଁ, ଦେହି ଖରାପ ହେବା ନି କେଁ? ସେଥିର୍ ଲାଗି ଆମେ ଖରାପ ସବଜି ନି ଖାଉଁ ଫ୍ରେଣ୍ଡସ୍ ମାନେ। ଆମେ ପୁରା ତାଜା ତାଜା ବାଛି କରି ନେସୁଁ ଫ୍ରେଣ୍ଡସ୍ ମାନେ। ତ ଇଟା ମୁମ୍ବାଇ ନେ ଏନ୍ତା ହେ ନା, ଖରାପ ଯେନ୍ଟା ଶସ୍ତା ମିଲୁଛେ, ସେଟା ଖରାପ ସବଜି ବୋଲି କରି ଜାନିପାର ଫ୍ରେଣ୍ଡସ୍ ମାନେ। ତ ଆପଣମାନେ ଖରାପ ସବଜି ନି କେଁ କେବେ ପୁଣି ନି କିଣିବ ଫ୍ରେଣ୍ଡସ୍ ମାନେ, କିଣି କରି ନେଇ ଖାଇବ ତ ଦେହି ଖରାପ ହେସି ଫ୍ରେଣ୍ଡସ୍ ମାନେ। ଆର୍ ଇଟା ଦେଖନି, ଇଟା ଦେଖନି, ଇଟା କାଣା ଯେ ଇଟା ମସଲା କାଣା କାଣା ବସେଇଛେ ଫ୍ରେଣ୍ଡସ୍ ମାନେ। ଆର୍ ଇଟା ଦେଖ, ଲୋକ୍ କେତେ ଭିଡ଼୍। ସେ ମାର୍କେଟ ଆସି ସାରଲା ପରେ ଦେଖ କେତେ ଭିଡ଼୍ ଫ୍ରେଣ୍ଡସ୍ ମାନେ। ଆର୍ କିଏ କିଏ ମରାଠୀ ଜାନସ, ମରାଠୀ ଭାଷା ଜାନସ ହେଲେ କମେଣ୍ଟରେ କହେବ ହେଲା। ମତେ ତ ମରାଠୀ ଆଏସି, ତ ସେଥିର୍ଲାଗି ମୁଇଁ ମିଲିଜୁଲି କରି ରହେସି ଇମାନଙ୍କର ସୁଧା, ଯେନ୍ ମୁମ୍ବାଇ ଲୋକ ସୁଧା। ମତେ ତ ପୁରା A ରୁ Z Marathi ଆଏସି ଫ୍ରେଣ୍ଡସ୍ ମାନେ। ଟିକେ ଟିକେ ସେ ଯେନ୍ଟା କି ବଡ଼ ବଡ଼ ୱାର୍ଡ଼ ନି କେଁ, ବଡ଼ ବଡ଼ ୱାର୍ଡ଼ ଟିକେ ନି ଜାନେ ବୋଲି କରି ମୁଇଁ କଥା ହି ନି ଜାନେ, ଇରା କଥା ହି କହି ନି ପାରେ ଫ୍ରେଣ୍ଡସ୍ ମାନେ। ଲେକିନ୍ ମୁଇଁ କଥାବାର୍ତ୍ତା ନି କେଁ, କଥାବାର୍ତ୍ତାଟା ସେମାନକେ ମୁଇଁ ଜିତି କରି ରହେସି ଫ୍ରେଣ୍ଡସ୍ ମାନେ। ଆର୍ ମକେ ଖୁବ୍ ସବୁବେଲେ ଭଲ୍ ବଲସନ୍, ଯେନ୍ଟା କି ମୁଇଁ ଯାର୍ ସହ କଥା ହେବି ନି କେଁ, ସେମାନେ ମକେ ଖୁବ୍ ଭଲ୍ ବଲସନ୍। ତୁଇ କେଁ ଓଡ଼ିଶା ହି କରି ତୁଇ ଦେଖିନୁ ମରାଠୀ ଭାଷା କେନ୍ତା କହେସୁ ନି କେଁ, ମକେ ସବୁ ଲୋକ୍ କହେସନ୍, ମକେ ମୋର୍ ତାରିଫ୍ କରସନ୍, ସେଥିର୍ ଲାଗି ବି ବେଶୀ ଖୁସି ଆଏ। ତ 2 ଦିନ ପରେ ଯେନ୍ଟା କି ଚାଲୁଥିଲା ନି କେଁ, ମରାଠୀ ଯେନ୍ ନି କହେବା ବେଲେ ନି କେଁ, ତାକେ ମାରୁ ପିଟୁଥିଲେ ଫ୍ରେଣ୍ଡସ୍ ମାନେ। ତ ଏବେ ନାଇଁ ନା, ସେଟା ବନ୍ଦ ହେଲା ବେଲେ, ଯେନ୍ଟା କି ପୁଲିସ୍ ଇନକମ୍ କଲା କିନି, ସେଥିର୍ ଲାଗି। ଆରୁ ପୁଲିସ୍ କାନୁନ ତ ଇବାର ପୁଲିସ୍ କାନୁନ ପୁରା ଖୁବ୍ ଷ୍ଟ୍ରଙ୍ଗ। ଆର୍ ଇଟା ଇ ମୁମ୍ବାଇ ଫାଲକେ ନି କେଁ, ପୁଲିସ୍ ଯଦି ଧରଲା ବେଲେ ଛାଡ଼େ ନା ଫ୍ରେଣ୍ଡସ୍ ମାନେ, ପୁରା 3-4 ବର୍ଷ ଜେଲ୍ ହେଇଯିବା କିନି, ସେଥିର୍ ଲାଗି। ଇବାରକେ ପୁଲିସ୍କେ ପୁରା ଡରି କରି ରହେସନ୍ ଫ୍ରେଣ୍ଡସ୍ ମାନେ। ଆର୍ ଇବାର ଇ ମୁମ୍ବାଇର ଲୋକର୍ ନି କେଁ, ମୁମ୍ବାଇର ଲୋକର୍ ଥି ସୁଧା ତମେ ଯଦି ମିଲିଜୁଲି କରି ରହେବା ବେଲେ କେତେ ବଢ଼ିଆ ବଲସନ୍ ଆର୍ କେତେ ଭଲ୍ ବଲସନ୍ ଫ୍ରେଣ୍ଡସ୍ ମାନେ। ଆର୍ ହେଥିର୍ ଲାଗି ମୁଇଁ ମିଲିଜୁଲି କରି ରହେସି। ଆର୍ ପୁରା ମରାଠୀ ଭାଷା ଯେନ୍ତା ମୁଇଁ କଥା ହେସି ନି କେଁ, ମକେ ତ ମରାଠୀ ପିଲାଟେ ବଲସନ୍ ଆର୍ କହେସନ୍ ଫ୍ରେଣ୍ଡସ୍ ମାନେ। ଆର୍ ଆପଣ ଯଦି ମରାଠୀ ଜାନସନ୍ ବେଲେ ସିଓର କମେଣ୍ଟରେ ବତାବେ ହେଲା। ମୁଇଁ ତ ଇଟା ଜାନସି ବୋଲିକରି ମୁଇଁ କଥା ହେଇ ପାରସି, ଆର୍ ମୁଇଁ ଯେନ୍ ଦୁକାନ ଗଲେ ଫେର୍ ମରାଠୀ ନେ କଥା ହେସି। ମୁଇଁ କେବେ ହିନ୍ଦୀ ନେ ମୁଇଁ ବିଲକୁଲ ନାଇଁ କହେଁ, ଯେନ୍ଟା କି ମୋର୍ ସାଙ୍ଗ ନି କେଁ, ମୋର୍ ସାଙ୍ଗ ମୋର୍ ସାଙ୍ଗେ ଯାଏସି, ଲେକିନ୍ ସେ ତ ହିନ୍ଦୀ ନେ ପଚରଉଛେ ଆର୍ ତୁଇ କେଁ ମରାଠୀ ନେ କହୁଛୁ ବୋଲିକରି। ଦେଖ, ଇଟା ଆମେ ଆସି ସାରଲୁ ନା ଦୁକାନକେ, ଦୁକାନକେ ଯାଇକରି ଆମେ ଶାଗ୍ ସବଜି କିଣିକରି, ଆମେ ଚଉଲ୍ ଦାଏଲ୍ କିଣିକରି ଆମେ ଘରକେ ଆସି ସାରଲୁ। ଆର୍ ଇଟା ଦେଖ, ମୁଇଁ କେତେ ସାମାନ ଆନିଛେଁ ବୋଲିକରି ଆଜ୍ ଦେଖେଇଦେମି ଏଛେନ୍। ଗୋଟେ ହପ୍ତାର ଶାଗ୍ ସବଜି, ଚଉଲ୍ ଦାଏଲ୍ ଠାନୁ ସବୁ ଆନିଛୁଁ ଫ୍ରେଣ୍ଡସ୍ ମାନେ। ତ ଇଟା ଦେଖନ୍, ମୁଇଁ ଚଉଲ୍କେ ବେଲେ ଯେନ୍ଟାକେ ଡାଲି ଦଉଛେଁ, ବେଲେ ଡବା ଥି ରଖି ଦଉଛେଁ, ହେଲେ ମୂଷା କାଟି ଦେସି କିନି, ମୂଷା ବି ବେଶୀ ଅଛେ କିନି, ସେଥିର୍ ଲାଗି। ଆର୍ ଭଏସ୍ ରେକର୍ଡ଼ିଂ ଦେଲା ବେଲେ ନିକେ ଫ୍ରେଣ୍ଡସ୍ ମାନେ, ମକେ ଟିକେ ପ୍ରୋବ୍ଲେମ୍ ହେସି। ମୁଇଁ ଟିକେ ଗୋଟେ କଥା ବାର୍ ବାର୍ କହୁଥିସି ଫ୍ରେଣ୍ଡସ୍ ମାନେ, ତ ଟିକେ କ୍ଷମା କରିଦେବେ ହେଲା। ଆର୍ ଇଟା ଦେଖ, ମୁଇଁ ଚଉଲ୍ ସେଟା ପେନ୍ ବି ମାରିଥିଲା ଫ୍ରେଣ୍ଡସ୍ ମାନେ, ବେଲେ ଯେନ୍ଟା କି ବର୍ଷା ବି ହଉଥିଲା କିନି, ସେଥିର୍ ଲାଗି ଟିକେ ଭିଜି ଯାଇଛେ। ତ ଇବାର ଚଉଲ୍ ନିକେ କେତେ ବଢ଼ିଆ ଲାଗ୍ସି ନି କେଁ, ମକେ ଇବାର ଚଉଲ୍ ପୁରା ସପୁର୍ ସପୁର୍ ଚଉଲ୍ ଯେ ମକେ ଖୁବ୍ ବଢ଼ିଆ ଲାଗ୍ସି। ସପୁର୍ ଚଉଲର୍ ଭାତ୍ କିଏ ଖେଇଛ, ଆପଣ ନିଶ୍ଚୟ କମେଣ୍ଟରେ ବତାବେ ହେଲା। ଆରୁ ଆପଣ କମେଣ୍ଟ ନି କର ଯେ ମକେ ଭଲ୍ ବି ନି ଲାଗେ, ସେଥିର୍ ଲାଗି ମୁଇଁ ଲମ୍ବା ଭିଡ଼ିଓ ନାଇଁ ଦେଇପାରେ ହେଲା। ଆରୁ କମେଣ୍ଟ ମାନେ ଯଦି କର ବେଲେ ନି କେଁ, ମୁଇଁ ଆର୍ ନୂଆ ନୂଆ ଭିଡ଼ିଓ, ଲମ୍ବା ଲମ୍ବା ଭିଡ଼ିଓ, ଆଉ ମୁଇଁ ଖୁସିରେ ସବକର୍ ସାନେ, ମୁଇଁ ମରାଠୀ ନେ କଥା ହି କହେନି କି ସବକର୍ ସାନେ ଭିଡ଼ିଓ କରମି ଆର୍ ଆପଣମାନକେ ଦେଖାମି, ହେଲା। ଆର୍ ଯଦି ଆପଣମାନେ ଯଦି କମେଣ୍ଟ ନାଇଁ କରବ, ତାହେଲେ ମୁଇଁ କେନ୍ତାର୍ ଭିଡ଼ିଓ ବନାମି କହ ଫ୍ରେଣ୍ଡସ୍ ମାନେ? ତ ଆପଣମାନେ ଯଦି କମେଣ୍ଟ କରବ ବୋଲେ ତ ମୋର୍ ସାହସ ବଢ଼ବା ଫ୍ରେଣ୍ଡସ୍ ମାନେ, ଆର୍ ମୁଇଁ ଆଗକେ ଭିଡ଼ିଓ ବନେଇ ପାରମି ଫ୍ରେଣ୍ଡସ୍ ମାନେ, ଭଲ୍ ଭଲ୍ ଭିଡ଼ିଓ। ତ ଆପଣମାନେ ମକେ କମେଣ୍ଟ ବି ନାଇଁ କର, ମକେ ସପୋର୍ଟ ବି ନାଇଁ କର ଫ୍ରେଣ୍ଡସ୍ ମାନେ। ତ ଇଟା ଦେଖ, ମୁଇଁ କେତେ ଗୁଡ଼ା ସାମାନ ଆଣିଛେ, ସବୁକେ ବାହାର କରୁଛେ। ଦେଖ, ଦିଟା ସୋୟା ଡିମ୍ ବଡ଼ି ଆର୍ ଚନା ଆରୁ ଇଟା ଚୁଡ଼ା ଆର୍ ଚିନି ଚାହା ସବୁ ଆନିଛୁ ଆମେ ଗୋଟେ ହପ୍ତାର ଲାଗି। ତ ସେଟା ସାମାନ ପତ୍ର ସବୁ ରଖିଦେମି, ଆର୍ ଗୋଟେ ସାଇଡ୍ ଡବା ଗୋଟେ ଭରିଦେମି, ନାଇଁ ହେଲେ ମୂଷା ସବୁ କଣା କରି କରି ସବୁ ଦଲି ଦେବାନ, ଆର୍ ଟିକେ ବି ଆମେ ନାଇଁ ପାଉନ। ଇ ଝୋଲାଥି କାଣା କାଣା ଅଛି ଦେଖ, ଇଟା ହେଲା ପିଆଜ ଆର୍ ଆଲୁ, ଆର୍ ସେଟା ହେଲା କଦଲୀ ଆର୍ ଟମାଟର, ଆର୍ ସାମ୍ପୁ ମାନେ କେତେ ଗୁଡ଼ା ଆନିଥିଲୁ ଗୋଟେ ହପ୍ତାର ଲାଗି। ଆର୍ ଇଟା ଦେଖ, ତେଲ୍ ବି ଆନିଛୁ, ଦାଏଲ୍ ବି ଦୁଇ ପ୍ରକାର ଆନିଛୁ, ଯେନ୍ଟା କି ଲେହେର୍ ଦାଏଲ୍ ଆର୍ ମୁଗ୍ ଦାଏଲ୍ ଆର୍ ଗୋଲ୍ଡ ସାବୁନ୍ ଦୁଇଟା ମୁଇଁ ଲଗାସି, ଆର୍ କିଏ ବି ନି ଲଗାଏ ଦେଖ। ତ ଲୋକମାନେ କହେସନ୍ ଗୋଲ୍ଡ ସାବୁନ୍ ମାଖଲେ କେନ୍ ଗୋରା ହେସ ବୋଲିକରି, ଚୁଚାଟା ଗୋରା ନାଇଁ ହୁଏ, ଖାଲି ମୁଇଁ ସଉକି ଲାଗି ମାଖସି, ଯେନ୍ଟା କି ବାସ୍ନା ମକେ ଭଲ୍ ଲାଗ୍ସି। ସେଥିର୍ଲାଗି ମୁଇଁ ତେଲ୍, ନୁନ୍, ସବୁ ଶାଗ୍ ସବଜି ସବୁ ଗୋଟେ ସପ୍ତାହରଟା ଆନିଛୁଁ ଫ୍ରେଣ୍ଡସ୍ ମାନେ। ତାରପରେ ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ଯେନ୍ଟା କି ଭିମ୍ ବଲସନ୍, ଯେନ୍ଟା କି ବର୍ତନ ମାଜା ସାବୁନ୍। ବର୍ତନ ମାଜା ସାବୁନ୍ ନି ହେଲେ ନି କେଁ ଭଲ୍ ନାଇଁ ଲାଗେ। ସେ ଯେନ୍ଟା କି ସାବୁନ୍ ବି ସରି ଯାଇଥିଲା ନା କିନି, ସେଥିର୍ ଲାଗି। ଆର୍ ଏଇଟା ଆମେ ଏନ୍ତା କି ବେଲ୍ ମାଜି ମାଜି ଖୋଜୁଥିଲୁ। ଏଇଟା ଗାଁର କୁଲଥ୍ ଦାଏଲ୍, କୁଲଥ୍ ଦାଏଲ୍ ମକେ ବେଶୀ ପସନ୍ଦ, ସେଥିର୍ ଲାଗି ତ। ଆର୍ ମୁଇଁ ଏଇଟା କୁଲଥ୍ ଦାଏଲ୍ ଆନିଥିଲି ଗାଁନୁ। ଗାଁନୁ ଆନିଥିଲା ଦାଏଲ୍ ମାନେ ତୁନ୍ ଶାଗ୍ କେତେ ବଢ଼ିଆ ଲାଗ୍ସି ବାହାରେ ନିକେ ଫ୍ରେଣ୍ଡସ୍ ମାନେ। ଆରୁ ଏବେ ମୁଇଁ ଖାନା ବନାମି। ଦେଖୁନ୍, ଇଟାକେ ମୁଇଁ ଇ ଶାଗ୍ ସବଜିକେ ଏକ୍ସଟ୍ରା ଭରି ଦେମି ତ ପହେଲା, ଆର୍ ତାର୍ ପଛେ ମୁଇଁ ଖାନା ବନାମି। ଇଟା ଆଲୁ କେତେଟା, ପିଆଜ କେତେଟା, ଏ ବଡ଼ି ଫୁଲେଇ ଦେମି ଇଟା। ବଡ଼ିକେ ଫୁଲେଇ ଦେମି, ତାର୍ ପରେ ଆଲୁ ଉଲା କାଟମି ଆର୍ ଖାନା ବନାମି ଫ୍ରେଣ୍ଡସ୍ ମାନେ। ତ ଦୁଇ ଜଣ ଲାଗି ନିକେଁ ଟିକେ ବି ବନେଇଦେଲେ ନିକେଁ ପୁରା ଗୋର୍ ଦୁରେ ହେଇଯାଏସି ଫ୍ରେଣ୍ଡସ୍ ମାନେ। ଆର୍ ଟମାଟୋ ଦୁଇଟା ବାହାର କରିଦେମି, ଆଲୁ ପିଆଜ ଗୋଟେ ବାହାର କରିଦେମି ଆର୍ କାଟିଦେମି ଆର୍ ରାନ୍ଧିଦେମି। ପାଏନ୍ ବି ନାଇଁ ଥିନା ଫ୍ରେଣ୍ଡ ମାନେ, ପାଏନ୍ ଆନିଯିବାକେ ପଡ଼ବା। ଚାଲ, ପାଏନ୍ ଆନିକରି କଥା ହେମା। ତ ଇଟା ମୁଇଁ ଦେଖ ତେଲ୍‌କେ ଭରି ଦଉଛେଁ କାଟି କରି, ତେଲ୍ ବି ନାଇଁ ଥିନା ବୋତଲ୍ ନେ, ସେଥିର୍ ଲାଗି। ତ ପାଏନ୍ ବି ଫ୍ରେଣ୍ଡ ସରି ଯାଇଥିଲା, ମୁଇଁ ଏଛେନ୍ ପାଏନ୍ ଆନି ଯିମି। ଦେଖ, ପୁରା ବୋଟଲ୍ ପୁରା ଢନ୍ ଢନି ଗଲାନ, ଖାଲି ଅଛେ ପୁରା। ଆର୍ ପାଏନ୍ ବି ନାଇଁ ଥିକିନି, ସେଥିର୍ ଲାଗି ପାଏନ୍ ନାଇଁ ଭରି ପାରଲି ମୁଇଁ। ଆର୍ ଟାଙ୍କି ନେ ପାଏନ୍ ନାଇଁ ଭରି ଦେଖିନି ଫ୍ରେଣ୍ଡସ୍ ମାନେ। ତ ଏଛେନ୍ ଏକା ଜଷ୍ଟ ଭରିଛେଁ, ଯେନ୍ଟା କି ବେଲ୍ ବସା ବେଲେ ଫ୍ରେଣ୍ଡସ୍ ମାନେ। ଏନ୍ତା 7 ବଜେ ଟାଇମ୍ ନେ ଭରିଛେଁ ଫ୍ରେଣ୍ଡସ୍ ମାନେ ଟାଙ୍କି ନେ। ତ ଇଟା ପିଆ ପାଏନ୍ ଆନି ଯିମି ଫ୍ରେଣ୍ଡସ୍ ମାନେ, ରାନ୍ଧମି, ଚାଲ। ଦେଖ, ଆଗକେ କଣ୍ଟିନ୍ୟୁ କର ଫ୍ରେଣ୍ଡସ୍ ମାନେ। ଦେଖ, ଇଟା ମୁଇଁ ଆଲୁକେ ଛିଲେଇ ଦଉଛେଁ। ଛିଲେଇ କରି ନିକେ କାଟି କରି ନିକେ ଆଲୁକେ କରମି। ଆଲୁ ଆର୍ ବଡ଼ିକେ ଚୁଚୁଟା କରମି ଫ୍ରେଣ୍ଡସ୍ ମାନେ, ଯେନ୍ଟା କି ଭାତ୍ ସହିତ ଖାଏମା। ଆମେ ତ ଭେଜିଟେରିଆନ୍ ବାଲା ଏ, ଯେନ୍ଟା କି ମାଛ୍ ମାଂସ ନାଇଁ ଖାଏବାର୍, ଯେନ୍ଟା କି ବୋଲବମ୍ ଚାଲିଛେ କିନି, ଶ୍ରାବଣ ମାସ୍ ଚାଲିଛେ କିନି, ସେଥିର୍ ଲାଗି ଆମେ ନାଇଁ ଖାଏବାର୍ ଫ୍ରେଣ୍ଡସ୍ ମାନେ। ଆର୍ ଆମେ ହେଲେ ବି ଭଲ୍ କରି ନାଇଁ ଖାଉଁ ଆମେ। ଆମର୍ ଦୁଇଟା। ଆର୍ ଇଟା ଦେଖୁନ୍, ଟାଇମ୍ ବି ହେଇଥିଲା ନା 10, ହଏ, 10 ବାଜିଥିଲା ନା ଫ୍ରେଣ୍ଡସ୍ ମାନେ। ଆର୍ ଇଟା ଖାନା ବନଉଛେ, କାମ୍ ନୁ ଆସ୍ଲୁ ଆରୁ। ତ ଫ୍ରେଣ୍ଡସ୍, ଦେଖ, ତୁନ୍ ରେଡ଼ି ହେଇ ସାରଲାନ। ତ ଦେଖ, ଏଛେନ୍ ଟିକେ ରହି ଆମେ ଭାତ୍ ଖାଏମା, ଟିକେ ରହେମା। ଆରୁ ଟାଇମ୍ ବି ବେଶୀ ହେଇଗଲା କି, ସେଥିର୍ ଲାଗି 10 ବଜେ ତକ୍ ଥିବାର୍ ଅଛେ। ଟିକେ ସକାଲ ବେଲେ କାମ ଯିବାର୍ ପଡ଼୍ସି କିନି, ସେଥିର୍ ଲାଗି ଡ୍ୟୁଟି ନେ ଯିବାର୍ ପଡ଼୍ସି କିନି। ଆରୁ ତ ଭଲ୍ ଲାଗ୍ସି। ଆରୁ ଇଟା ଟିକେ, ଇଟା କଥା ହେଇ ହେଇ, କଥା ହେଇ, କଥା ହେଇ ନି କି କେତେ ଦୁଇଟା ଲୋକ୍ ଥିସୁଁ ନା କିନି, ସେଥିର୍ ଲାଗି କଥା ହେଇ, କଥା ହେଇ, ମଜା ମସ୍ତି କଥା ହେଇ, କଥା ହେଇ ଥିସୁଁ ଫ୍ରେଣ୍ଡସ୍ ମାନେ। ଆର୍ ଇଟା ଆମର୍ ବାଲ୍ ବି ଝଡୁଛେ ଫ୍ରେଣ୍ଡସ୍ ମାନେ, ଯେନ୍ଟା କି କରି ଗଲେ। ତ କେତେ ଦିନ ଆମର୍ ବାଲ୍ ବି ଝଡୁଛେ। ଆଗଲି ବାର ନି କି, ଆଗଲି ଭିଡ଼ିଓ ନେ, ଯେନ୍ଟା କି ପହେଲା ଭିଡ଼ିଓ ନେ ଯେତେ ମୋଟା ଥିଲା ଆମର୍ ବାଲ୍, ଲେକିନ୍ ପୁରା ବାଲ୍ ବି ଝଡ଼ି ଯାଉଛେ ଫ୍ରେଣ୍ଡସ୍ ମାନେ, ହେୟାର ଫଲ୍ ହଉଛେ। ଆର୍ ବେଲେ ବାର ମାନେ ତେଲ୍ ଲଗେଇ ଦେଖଲି ନା ଫ୍ରେଣ୍ଡସ୍ ମାନେ, ନାଇଁ କମବାର୍ ଝଡ଼ବାରଟା। ତ ଟାକଲା ହେଇଯିବି ନା ବୋଲଛେ ମୁଇଁ, ଟାକଲା ହେଇଗଲେ ମକେ ଭଲ୍ ନାଇଁ ନା ମାନେ, ସେଥିର୍ ଲାଗି। ଆରୁ କହ, ଆପଣ ଯଦି କେଁ କେଁ ମେଡ଼ିସିନ୍ ମାନେ ଜାଣିଛେ ହେଲେ ଟିକେ କହିଦିଅ ଫ୍ରେଣ୍ଡସ୍ ମାନେ, ମୁଇଁ ଲଗାମି ମୋର୍ ବାଲ୍ ନେ। ଆର୍ କାଣା କହେମି ଫ୍ରେଣ୍ଡସ୍ ମାନେ, ଆପଣ ତ ଜାନିଛନ୍ ମୋର୍ କଥା, ମୁଇଁ ଆର୍ କାଣା କହେମି ଆପଣ ମାନେ କି। ଆର୍ ଇଟା କୁଡ଼ି ହେଇ ସାରଲା କେ ଦେଖୁନ୍, ଭାତ୍ ଖାଏମା ଟାଇମ୍ ବି ହେଇଗଲାନି ବେଶୀ। ଚାଲ, ସବଜିଟା କାଢ଼ା ହେଲା, ଭାତ୍ ବି ବଢ଼ା ହେଲା। କେତେ ଭଲ୍ ଲାଗ୍ବା, କେତେ ଟେଷ୍ଟି ଲାଗୁଛେ। ତରକାରୀ ଆରୁ ଭାତ୍ ଖାଇଦେମା ଆଜି। ଦେଖ ଆଜକେ। କେବେ ଭେଜ୍ ନାଇଁ, ସବୁବେଳେ ନନଭେଜ୍, ସବୁବେଳେ। ତ ଫ୍ରେଣ୍ଡସ୍ ମାନେ, ଟାଇମ୍ ବି ବେଶୀ ହେଇ ସାରଲାନି, ସେଥିର୍ଲାଗି ମୁଇଁ ଖାଇ ବସଲିନି ନା। ଯେନ୍ଟାକି ଆଜି ଗୋଟେ ବାନି ଶାଗ୍ ନା ଫ୍ରେଣ୍ଡସ୍ ମାନେ, ଗୋଟେ ବାନି ତୁନ୍ ନା। ତ କାଲି ଦୁଇଟା ବାନି ବନେଇଥିନୁ। ତ କାଲି ପନିର୍ ଆରୁ ରୁଟି ଆରୁ କାଣା ନୁ ଚଟନି ବନେଇଥିନୁ, ଭେଜ୍, ଯେନ୍ଟାକି ଟମାଟୋ ଚଟନି, ଖଟା ବନେଇଥିନୁ। ଆଜି ଗୋଟେ ବାନି ଏନ। ତ ବେଶୀ କରି ଦୁଇ ଜଣ ଲାଗିଲେ କେତେ ତୁନ୍ ରାନ୍ଧବ ଫ୍ରେଣ୍ଡସ୍ ମାନେ? ଗୋଟେ ତୁନ୍ ରାନ୍ଧଲେ ହେଇଯାଉଛେ ଫ୍ରେଣ୍ଡସ୍ ମାନେ। ତ ସେଥିର୍ଲାଗି ଟାଇମ୍ ବି ବେଶୀ ହେଇଯାଏସି କିନି ରାନ୍ଧବା ଲାଗି। ଆର୍ କେନ୍ ସଣ୍ଡେ ଦିନେ ହେଲେ ଲେକିନ୍ ଦୁଇଟା ବନେଇ ପାରବ। ଆର୍ ଇଟା ତ ବାକି ଦିନେ ବନେଇ ନାଇଁ ପାର ଫ୍ରେଣ୍ଡସ୍ ମାନେ, ଟାଇମ୍ ହେଇଯାଏସି କିନି ସେଥିର୍ଲାଗି। ତ ଆଜିର ଭିଡ଼ିଓ କେନ୍ତା ଲାଗଲା, ନିଶ୍ଚିତ କମେଣ୍ଟରେ ବତାବ ହେଲା। ଆର୍ ମତେ, ଯେନ୍ ମାନେ ନୂଆ ଆସିଛେ ତ ମୋ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦେବ ହେଲା। ଆର୍ ଆପଣ ମାନେ କମେଣ୍ଟ ବି ନି କର, ଲାଇକ୍ ବି ନି କର, ମୋର୍ ଟିକେ ଭଲ୍ ନାଇଁ ଲାଗେ। ଯଦି ଆପଣ ମାନେ ମୋର୍ ଭିଡ଼ିଓ ଦେଖ ତ ଆର୍ ମୋର୍ ଭିଡ଼ିଓ ମତେ ଟିକେ ସମଝ ତ। ତ ଏତ୍କି, ବାଏ ବାଏ।